ହାଏ ସାଙ୍ଗମାନେ, ବର୍ତ୍ତମାନ ଆମେ ଏଟା ବୁଲି ଯାଇଛୁ ସିଂଝରନ ଡ୍ୟାମ୍। ଦେଖ କେନ୍ତା ଅଛି, ଭଲ୍ ଅଛି ଡ୍ୟାମ୍। ଭୁଜି ଭାତି କରି ଆସବ ଇନିକେ। ଦେଖ, ପ୍ଲେସ୍ ଭଲ୍ ଅଛି। ସିଂଝରନ ବଏଲେ କେନ୍ଟା ବୁଝଲେ? ସିଂଝରନ ବଏଲେ କସରୁପଡ଼ା ସିଂଝରନ। ଦେଖ, ଡ୍ୟାମ୍ ମସ୍ତ ଅଛି ଏଇଟା, ଘାଟପଡ଼ା ଡ୍ୟାମ୍। ଦେଖ, ଫେର୍ ପୁଣି ହାତୀ ବି ଆଇଛନ୍ ବୋଲଛନ୍, ମୁଇଁ ଦେଖି ଯାଉଛେ ହାତୀକେ। ହାତୀ ଯଦି ଦେଖା ପାଇଲେ ମୁଇଁ ଆପଣକେ ନିଶ୍ଚୟ ଦେଖାମି। ଦେଖୁନ୍, ଏଟା ବର୍ତ୍ତମାନ ଏନା ଏଟା ହାତୀଟା ଯାଇଛେ, ଏଟା ଦେଖୁନ୍। ତାର ଏଟା ଯେନ୍ ଜଣା ପଡୁଛେ ଏଟା, ଦେଖୁନ୍। ଆଉ ଆଜକେ ଏଟା ଆପଣକେ ଦେଖଉଛେ ମୁଇଁ, ଯଦି ଦେଖା ପାଇଲେ ହାତୀ ନିଶ୍ଚୟ ଦେଖାମି। ଆରୁ ଆଇଛନ୍ ତିନ୍ ଚାର୍ ପଟ୍, ଏଟା ଜଣା ପଡୁଛେ। ଅଧିକ ଅଛନ୍ ବୋଲଛନ୍ ଯେ ତିନ୍ ପଟ୍ ଜଣା ପଡୁଛେ। ଦେଖୁନ୍, ଦେଖ ଭାଇମାନେ, ଡ୍ୟାମ୍ ପୁରା ମସ୍ତ ହେଇଛେ। ଦେଖ, ଏନେ ଭୁଜି ଭାତି କରବା ଲାଗି ଭଲ୍ ଲାଗବା। ଏଟା ବର୍ତ୍ତମାନ ବର୍ଷା ନାଇଁ ହେବାର ଯେ ପାଣି ପୁଣା ବି ଟିକେ ନାଇଁ ହେବା। ଏନେ ଫେର୍ ବି ଲୋକମାନେ ଅଛନ୍, କିଛି ଅସୁବିଧା ନାଇଁ। ମାଛ୍ ମୁଚା ଲଗଉଛନ୍, ସବୁ ରହୁଛନ୍ ଇନ ପାଖେ ପାଖେ। ହେଲେ ଏଇ ଭିତରକେ କିଏ ନାଇଁ ଆସବାର୍, କିଏ ନାଇଁ ଦେଖବାର୍ ବୋଲିକରି ହେତ୍କି କିଛି ନାଇଁ ଜାନବାର୍। ସେଥିର୍ ଲାଗି ମୁଇଁ ଏଟା ଭିଡିଓଟେ ବନାମି ବୋଲିକରି ମୁଇଁ ଆସିଛେ। ଦେଖ, ଠିକ୍ ଅଛେ, ଜଙ୍ଗଲ ବହୁତ ଭଲ୍ ହେଇଛେ, ରାସ୍ତା ବି ଅଛେ, ଏନ୍ତା କିଛି ଅସୁବିଧା ନାଇଁ ନା। ଏକ୍ଚୁଆଲି ଏଟା ମୁଇଁ ଚାଲି ଚାଲି ଆଇଛେ, ବହୁତ ଝାଲ ହେଇଯାଉଛେ, ଦେଖୁଛ କି ନାଇଁ? ଆଉ ଏଟା ବହୁତ ଝାଲ ହଉଛେ ଏଟା। ଆମେ ଜଙ୍ଗଲ ଭିତରେ ଜାଗା ଦେଖବାର୍ ଲାଗି ହେଟା ମୁଇଁ ଚାଲି ଚାଲି ଆଇଛେ, ବାକି ବାଇକ୍ ଫାଇକ୍ ଚାର୍ ଚକିଆ ବି ଆଉଛେ, ଦେଖୁଛ କି ନାଇଁ? ଏକ୍ଚୁଆଲି ଏଟା ଯେନ୍ ସିଂଝରନ ଯେନ୍ ପ୍ଲେସଟା ଅଛେ, ବହୁତ ଭଲ୍ ଅଛେ। ଆର୍ ଏକ୍ଚୁଆଲି ସିଂଝରନ ଯେନ୍ଟା ଅଛେ, ମୋର୍ ଭେନେ ଘର ଅଛେ, ସେଥିର୍ଲାଗି ମୁଇଁ ଏଟା ଆଇଛେ। ଦେଖୁନ୍, ଏଟା ହାତୀ ବି ଆଉଛନ୍ ବୋଇଲା, ମୁଇଁ ଦେଖବାର୍ ଲାଗି ଆଇଛେ, ହେଲେ ତ ଦେଖା ତ ନାଇଁ ପାଇନୁ, ହାତୀ ପୁରା ତଲକେ ପଲେଇ ଯାଇଛେ ବୋଲଛନ୍, ସିଆଡ଼େ ପଲେଇ ଯାଇଛେ ବୋଲି ସବୁ କହୁଛନ୍। ଦେଖୁନ୍, ଏଟା ସବୁ ଗାଏ ଗୁଆ ଚରଉଛନ୍ ହେନ। ଆଉ ଏଟା ହାତୀ ତ ଖୁଜି ଆସିଥିଲୁ, ହାତୀ ତ ନାଇଁ ମିଲଲା। ଏଟା ଆମେ ଯାଉଛୁ ଏବେ, ଫେର୍ ପଲଉଛୁ, ଆର୍ କାଁ କର୍ମା, ହାତୀ ତ ନାଇଁ ମିଲଲା। ଦେଖ, କାଣା ଭାଇ ତମେ ଇନ ଗାଏ ଚରଉଛ? ଦେଖୁଛ ଭାଇ ଇନ ଗାଏ ଗୁଆ ଚରଉଛନ୍, ଲୋକ୍ ବି ଅଛନ୍, କିଛି ଅସୁବିଧା କିଛି ନାଇଁ ନା। ଦେଖ ଭାଇ, ଏଟା ଗାଏ ଗୁଆ ଚରା ଚାଲିଛେ ଇନ। ଦେଖ, ହାତୀ ତ ଖୁଜି ଆସିଥିଲୁ, ନାଇଁ ମିଲଲା ଭାଇ। ଦେଖମା ପୁଣି ଯଦି କାଲି ଯଦି ଆସମା, ଯଦି ଥିବା ବୋଇଲେ ମୁଇଁ ଆପଣକେ ହାତୀ ଦେଖାମି ମୁଇଁ। ଦେଖ, ଏବେ ଯାଉଛୁ ଏଟା। ଦେଖ, ଏଟା ପଲଉଛୁ ଏବେ। ଅଧା ଥର ଆଇନୁ ନା ଏଟା। ଦେଖ ଭାଇମାନେ, ଏଟା ବର୍ତ୍ତମାନ ଆଇଲୁ ବାଇକ୍‌କେ। ବହୁତ ଗରମ ହେଇଯାଉଛି, ଏଟା ଲାଗୁଛି ବହୁତ। ତ ଏବେ ଆମେ ଯାଉଛୁ ନା ଏବେ। ଯଦି ଭିଡିଓ ଭଲ୍ ଲାଗଲା ବୋଇଲେ ଭାଇ, ଲାଇକ୍, ସବସ୍କ୍ରାଇବ୍, ସେୟାର କରୁନ୍ ଆର୍ ଫଲୋ ବି କରୁନ୍ ଫେସବୁକ୍ ପେଜ୍‌କେ ଯାଇକରି। ଆର୍ ଦେଖୁନ୍, ଏତେ ଭିଡ଼େ ମୁଇଁ ଭିଡିଓଟା ବନଉଛେଁ ଭାଇ। ଆର୍ ଯଦି ଭଲ୍ ଯଦି ଲାଗଲା ବୋଇଲେ କମେଣ୍ଟ ବକ୍ସନେ ଲେଖୁନ୍, ମୁଇଁ ଆଗକେ ଆର୍ ଭିଡିଓ ବନାବାର ଲାଗି ଚେଷ୍ଟା କରମି। ବାଏ।